ବନେ ପାଏନ୍ ଆସୁଛେ ସିଧା ସେ ଆଡ଼ୁ। ହଁ, ଆମର୍ ଗାଁ ସେଫାଲୁ ଆଉଛେ। ହଁ। ଏ 2 ଦିନର୍ ବର୍ଷା କାଏଁ ଯେ? ନୂଆଖାଇ ଦିନୁ। ହଁ। ନୂଆଖାଇ, ଛାଡ଼ଖାଇ, ଆଜି ଫେର୍। 2-3 ଦିନ ହେଇଗଲାନ ନାଇଁ? ହଁ, 3 ଦିନ ହେବା ପରା। ଆଜି ତାର୍ ଲାଷ୍ଟ ଡେଟ୍ ଅଛେ, କଣା କରବା କି? ହଁ। ରାସ୍ତା ପୁରା ଖରାପ ହେଇଗଲାନ। ଆର୍ ନାଇଁ ଯାଇ ହୁଏ ବାଟୁ। ତମେ ଦେଖ, ଦେଖି ଦୁଖା କରି ଯିବ ବଏଲେ। ବହୁତ ପାଣି ଯାଉଛେ ବୋ। ରାସ୍ତା ତ ସବୁ ଖରାପ ହେଇଗଲା, ଆର୍ କେନ୍ ବାଟୁ ଆର୍ ଯିବା ଆସ କରବ ଏଇଟା? ବ୍ରିଜ୍ ରହେଲା ସେ ଆଡ଼େ, ବହୁତ ଦୂରେ ଅଛେ ବ୍ରିଜ୍। ପାଣିଟା ସବୁ ଖରାପ ହେଇଗଲାନ। ବାବୁ ଗାଁ ଧର୍, ଧର୍। ହେରି ପାନ୍ କେତେ ଆସୁଛେ ଯେ। ଗାଡ଼ି ଧୁଇଛନ୍ ଗାଁରେ, କଂସିର୍ ପାନ୍ ପଲେଇ ଆଏଲା, ରହେବା ଏଟା ସବୁ ଉଡ଼େଇ ନେଇଯିବା। ଖାଲ୍ ଖାଲ୍ ହେଇକରି। ହାଁ, ଦେଖ ତ ଇଟା। ମୋର୍ ମେମୋରି ତ ଫୁଲ୍ ହେଇଗଲା। ରାସ୍ତା ଭଙ୍ଗେଇ କରି ପାନ୍ ଯାଉଛେ ରେ। ହାଁ? ବହୁତ ପାନ୍ ଗଲାନ, ଏତେ ଏତେ ପାନି ପୁରା ବହୁତ ଜୋର ସେ ଆସୁଛେ। ଆଉ ଏଇଟା ଆମର କାଣା କି ଆମର ଏଇ ଯୋଉ ଆମର ସିତଲା ରୋଡ ଯେନ୍ ଅଛି ଆମର ସିତଲାରୁ ପୁଆ ତକ। ପୁଆ ତକ ଯେନ୍ ରାସ୍ତା ଅଛି, ସେ ରାସ୍ତାଟା ଆମର ପୁରା ବହୁତ ମାଟି ଟପା ହେଇଥିଲା। ଆଉ ସେ ରାସ୍ତାରେ ଇହାଦେ ବର୍ତ୍ତମାନ ପାନି ତାମାନେ ଏଟା ଘାଇ କାଟିକରି ପାନି ତାମାନେ ତା ଉପରେ ପଡ଼ି ପଲେଇ ଆସୁଛେ। ଆଉ ଦେଖୁଛେ ସବୁ କିଛି ଏଇଟା। ଲୋକମାନେ ଯାଇ ନାଇଁ ପାରବାର୍, ପଛକେ ପଲଉଛନ୍ ବଲ୍, ଫିରି ଫିରି ଯାଉଛନ୍ ଏଇଟା। ପାନି ତ ବହୁତ ଜୋର ସେ ବଢ଼ବାର୍କେ ଲାଗିଛେ। ହଁ, ତାହେଲେ କହ ଭାଇ କହ, କେନ୍ତା କେନ୍ତା ହେଲା ସବୁ ଏଇଟା ଯେ ବର୍ଷାର ଘଟଣା? ବର୍ଷା ବୋଲେ କାଣା ଆଜ୍ଞା, ଦେଖୁଛନ୍ ତ ଇହାଦେ ପାନ୍ ପୁରା ଆମର ଇଆଡ଼େ ପୁରା ବହୁତ ଜୋର ସେ ଇଟା ବଢ଼ି ଚାଲିଛେ ପାନ୍। ଆଉ ଆମର ବ୍ରିଜଟା ଯୋଉ ଅଛି, ଲୋକମାନେ ଆସବାର୍ ଲାଗି ଆସୁଛନ୍, ଯିବାର୍ ଲାଗି ହେଲେ ଯାଇ ନାଇଁ ପାରବାର୍। ବହୁତ ବଡ଼ ଅସୁବିଧାଟେ ଇଟା ହେଇଯାଇଛେ। ଆଉ ପାନି ତ ଆମର ରାସ୍ତା ଯେନ୍ଟା ଅଛି କି ରାସ୍ତାକେ ପୁରା ଘାଇ କରି କରି ପୁରା ପାନିଟା ପଲେଇ ଯାଉଛେ ତାର୍ ଉପରେ କରି। ହଁ। ଲୋକମାନଙ୍କୁ ଯିବାର୍‌କୁ ବହୁତ ପ୍ରୋବ୍ଲେମ୍ ହଉଛେ। ଆଉ ଯେନ୍ତା ହିସାବେ ପାନ୍ ବଢ଼ୁଛେ ଯେ ଲୋକ ଦେଖିକିରି ବି ତାମାନେ ସାହସ କରି ନାଇଁ ପାରବାର୍, ସେ ଜାଗାକେ ଯିବାର୍ ଲାଗି ଯାଇ ନାଇଁ ପାରବାର୍। ବହୁତ ଅସୁବିଧା ଲାଗୁଛେ, ଦୁଃଖ ଲାଗୁଛେ, ଲୋକମାନଙ୍କୁ ଫିରି ଯାଉଛନ୍ ସମସ୍ତେ ଲୋକମାନେ। ଆଉ ପାନି ଦେଖୁଛ, ପାନି ବହୁତ ଜୋର ସେ ବଢ଼ି ଚାଲିଛେ। ଆଉ ଆଜ୍ଞା, ଆମକୁ ପାନି ଟିକେ ଦେଖେଇବେ। ହଁ ଯେ, ଦେଖବେ ଯେ ଏଇଟା। ଦେଖ, ସେଆଡ଼େ ବାଲା ବ୍ରିଜ୍ ସେନ ଅଛି ନା। ଏଇଟା ଯାଉଛେ ପାନି। ଦରିଆରେ ଦେଖ। ହଉ, ଦେଖମା ଆର୍ କେତେ ଦୂରକେ ଯାଉଛେ ଯେ।